ହ୍ୟାଲୋ ଏଭ୍ରିୱାନ୍, ଜୁହାର ସମସ୍ତଙ୍କୁ, ଗୁଡ୍ ଇଭିନିଂ। ମୁଇଁ ରେନୁ, ଆପଣ ସମସ୍ତଙ୍କୁ ବହୁତ ସାରା ସ୍ୱାଗତ ଜଣାଉଛେ ମୋର ଚ୍ୟାନେଲ ଟ୍ରୁଲେ ବ୍ଲଗ୍ସ ବାଇ ରେନୁ ନେକେ। କେନ୍ତା ଅଛନ୍ ସମସ୍ତେ? ହୋପ୍ ବହୁତ ବଢିଆ ସେ ଥିବେ। ଆମେ ମାନେ ବି ଠିକ୍ ଅଛୁଁ। ଆଉ କାଲିର ଭିଡିଓ ଆପଣ ମାନେ ଦେଖିଥିବେ। କାଲିର ଭିଡିଓ ଯେନ୍ତା କହୁଥିଲେ କି ଇଭିନିଂ ସମୟରେ ଆମେ ଟିକେ ଯିମୁ ଦିୱାଲୀର ସପିଂ କରବାର ଲାଗି, ତ ସେଇଥିଲାଗି ମୁଇଁ ଟିକେ ରେଡି ହେଇଗଲି, ମେକଅପ୍ ମେକଅପ୍ ଟିକେ କରୁଥିଲି। ଆପଣ ମାନେ ଦେଖିଲେ ନା, ମେକଅପ୍ ବୋଇଲେ କାଣା ମେକଅପ୍ କରିଛେ, ଜଷ୍ଟ ଟିକେ ମଖା ଘଷା କରିକି ଲିପଷ୍ଟିକ୍ ଟିକେ ଲଗେଇ ଦେଇଛେ। ନିଜେ ଫ୍ରେଶ ହେଲେ ସବୁ ଫ୍ରେଶ ଲାଗ୍ସି, ଆଉ ସବୁ ଯେନ୍ତା କୁଡି ମୁଡି ହଉଥିଲେ ହେନ୍ତା କୁଡାମୁଡା ଲେଖେ ଲାଗୁଥିସି। ତ ସେଇଥିରେ ଟିକେ ଫ୍ରେଶ ଫ୍ରାଶ ହେଇଗଲି ନ। ଆଉ ଦିୱାଲୀର ସପିଂ ବୋଇଲେ କାଣା ଆଉ ସପିଂ କର୍ମା, ସେଇଟା ନ ଦୀପ ଯେନ୍ ନି ଆସି କି ଆମର, କାଏଁ କି ଦିୱାଲୀ କାଚି, କ୍ୟାଣ୍ଡେଲ, ହେନ୍ତା କାଣା ନି ମିଲସି କାଏଁ, ଘି ଘୁଆ ଏନ୍ତାଟା କରିକିନା ଟିକେ ଘିନିକିନା ନେଇକିନା ଆସ୍ମା। ତାର ସଙ୍ଗେ ସଙ୍ଗେ ମୁଇଁ କହିଥିଲି ଆପଣ ମାନଙ୍କୁ ଯେ ମୁମ୍ବାଇରେ ଦିୱାଲୀର ଲାଗି କାଏଁ କାଏଁ ପ୍ରିପାରେସନ କରସି, କେନ୍ତା ସପ୍ ମାନକେ ଜିନିଷ ମିଲସି, ସେଟା ଆପଣ ମାନଙ୍କୁ ଦେଖାଇ ବୋଲିକିନା। ତ ଚାଲୁନ୍ ଯିମା, ହେଇପାରବା କି ନି ପାରେ, କେତେ କାଣା ମିଲୁଛେ, କାଣା କାଣା, ମୁଇଁ ବି ଟିକେ ନିହା ଦେଖେ। ମୁଇଁ ବି ତ ଗାଁନୁ ଏଖେନ୍ ନୂଆ ଆଇଛେ, ଗାଁ ମାର୍କେଟରେ ହେନ୍ତା ବୁଲବା ଲାଗି ନିହା ଯାଏ। ତ ଚାଲୁନ୍, ଆପଣ ମାନେ ବି ମୋର୍ ସାଙ୍ଗେ ଯିବେ, ମୋର୍ ସାଙ୍ଗେ ଟିକେ ଦିୱାଲୀର ସପିଂ କରିକିନା ଆସବେ, ଆଉ କାଣା କାଣା ମିଲୁଛେ, କେନ୍ତା କେନ୍ତା ମୁମ୍ବାଇରେ ସବୁ ଟିକେ ଦେଖିକିନା ଆସମା। ତ ଯିମା ସପିଂ କରବାର ଲାଗି। ଏଇଟା ଆମେ ବାହାରିକିନା ବାହାରକୁ ଆସିଗଲୁ। ଆଉ ବାହାରକେ ଏନ୍ତା ଆସଲୁ ତ ସେ ଗ୍ୟାସ୍ କନେକ୍ସନ୍ ବାଲା, ଯେନ୍ ଗ୍ୟାସ୍ କନେକ୍ସନ୍ ଯିଏ କାଟିଥିଲା, ବନାବାର ଲାଗି ଆସିଥିଲା, ଏଇଟା ସେଇ ଲୋକେ। ତ ଏମାନେ ପଚାରୁଥିଲେ କି କେତେବେଲେ ଫେର୍ କନେକ୍ସନ୍ ଦେବ, କାଏଁଯେ କି ଆମେ ବାହାର ଆଡ଼େ ଯାଉଛୁଁ, ଟାଇମ୍ ଲାଗ୍ବା ବୋଲିକିନା। ତ ଫେର୍ ସେ କହିଲା ଯେ ନି, 6:30, 7 ବଜେ ଆସବି। 6 ବଜେ ତ କହିଥିଲା ଟାଇମିଂ, ବାକି 6:30, 7 ବଜେ ଆସବି। ତ ଆମେ କହିଲୁ ଯେ ହଁ, ଘଣ୍ଟାଟେ ତ ଅଛି, 5:30 ବଜେ ଆମେ ବାହାରଲୁ କହ ତ ଆରାମସେ ରିଟର୍ନ ଆସିଯିମୁ ଭାବଲୁ। ବାହାରି ଗଲୁ। ଏଇଟା ଗୋଟେ ସପ୍ଟେ ଅଛି ଆମର ବାଜୁରେ ନ, ଦେଖିପାରୁଥିବେ କେତେ ସୁନ୍ଦର ଝାଲେର ଗୁଡ଼ାକ ଓହ୍ଲେଇଛନ୍, ପୁରା ଲାଇଟ୍ ଲାଇଟ୍ ଦେଖାଯାଉଛେ। ତ ମତେ ନା ଦିୱାଲୀର ତେହ୍ୱାର ନା ବହୁତ ବଢିଆ ଲାଗ୍ସି, ଅନେଷ୍ଟଲି ବହୁତ ବଢିଆ ଲାଗ୍ସି। ଲାଇଟ୍ ସିଷ୍ଟମ୍ ସେ ମୁଇଁ ନି କହେବା ଯେନ୍ତି ଫୁଟକା ଫୁଟକି ଫୁଟାସନ୍, ନଏଜ୍ର ଲାଗି ଭଲ୍ ଲାଗ୍ସି, ମତେ ଲାଇଟ୍ର ଲାଗି ବହୁତ ପସନ୍ଦ ଲାଗ୍ସି। ସମସ୍ତଙ୍କର ଘରେ କେତେ ସୁନ୍ଦର ଜିଗ୍ ଜାଗ୍ ଜଲୁଥିସି, ଲାଇଟ୍ ଜଲସି, ଦିଆ ଜଲସି, ଦେଖବାର୍ ଲାଗି ବହୁତ ବଢିଆ ଲାଗ୍ସି ମତେ। ତ ଜଷ୍ଟ ସେନୁ ବାହାରିକିନା ଆସ୍ଲୁ କି ସାଇଡ଼୍ରେ ଗୁଟେ ଦୁକାନଟେ ଥିଲା। ଇ ଯେନ୍ତା ମିଟ୍ଟିର ସାମାନ ନି ମିଲସି କେଁ, ମିଟ୍ଟିର ଦିଆ, ମିଟ୍ଟିର ଭଗବାନ, ଏନ୍ତା ଯେନ୍ ନା ବହୁତଟେ ଷ୍ଟଲ୍ ମଢ଼ାସନ୍। ଏଇଟା ଗୁଟେ ସପ୍ କହିକିନା ନି, ଏଖେନ୍ ଆମେ ରାସ୍ତାରେ ଯିମୁ, କମ୍ ସେ କମ୍ 20-30ଟା ଉପରେ, ଆମର୍ ଏରିଆ ଥି ଖାଲି 20-30ଟା ଉପରେ ସପ୍ ଥିବା। କାହାନୁ ନେବି, କାହାନୁ ନି ନିଏ, ଡିସାଇଡ଼୍ ବି କରି ନି ପାର କହ। ତ ଇମାନେ କହେସନ୍ ଯେ ଯେନେକି ଯିମା, ପହିଲେ ଯେନ୍ ଦୁକାନ୍‌କେ ସେନୁ ନେଇଯିବୁ, କାହିଁକି ତୁଇ ବହୁତ କନଫ୍ୟୁଜ୍ ହେସୁ, ଯେତ୍କି ଦୁକାନ୍‌କେ ଯିସୁ, ଯେତ୍କିଟା ସାମାନ ଦେଖସୁ, ତତେ ସେନୁ ଫେର୍ ନୂଆ ନୂଆ ଗୁଟେ ମାନେ ମନ୍ ଲାଗ୍ସି। ତ ମୁଇଁ ହଁ କହେଲି ସିଧା। ତାରପରେ ଇମାନଙ୍କର ବି ଦେହ ବେଶୀ ଭଲ୍ ନାଇଁ ଥାଏ, ତ ବେଶୀ ବୁଲବାର୍ ନାଇନ ଭାବିକିନା ପହିଲ ଯେନ୍ ଦୁକାନ୍ ନେଇ ଗଲୁ, ସେନୁ ପହିଲେ ସବୁନୁ ପହିଲେ ଆମର୍ ମାଟିର ଆମର୍ ଦୀପ ନେଲି କହ। ମାନେ କାଣା କି ଇଟା ଆମର୍ ଦିଆଲି କାଛି ନି କେଁ, ଆଉ ଇଟା ଏସନ୍ ଚାଇନିଜ୍ ବାଲା କହେସନ୍, କାଏଁ କହେସନ୍ ଯେ ମାନେ ଯେନ୍ ଟାଇପ୍ ଟାଇପ୍ର ଥିସି ହେନ୍ତାଟା ବି ମିଲସି। ବାକି ଫିର୍ ବି ମୁଇଁ ସବୁ ବର୍ଷ ନା ଯେନ୍ ମାଟିର ଆମର୍ ଦିଆଲି କାଛି ନି ଆଏସି କେଁ, ସେନ୍ତାଟା ମୁଇଁ ମିନିମମ୍ ଛଅଟା 12ଟା ନେସି। ତାର୍ ସାଙ୍ଗେ ସେ ଯେନ୍ କଲରିଂ ବାଲା ଥିସି ହେଟା ଚାର୍ ପାଞ୍ଚଟା ନେଇସି। ବାକି ମୁଇଁ ମାଟିର ହିଁ ଦିଆ ୟୁଜ୍ କରସି, କାଏଁଯେ ସମସ୍ତେ କହେସନ୍ ଯେ ମାଟିର ଦିଆଟା ହିଁ ଆମର୍ ଅସଲି ଦିଆ ଏ କହିକିନା କହ, ଆଉ ମତେ ଭଲ୍ ବି ଲାଗ୍ସି। ତ ସେନୁ କିଛିଟା ମାଟିର ଦିଆ ନେଇକିନା ଆସିଗଲି, ଆମର୍ ଦିଆଲି କାଛି। ତାରପରେ ଇଟା ଗୁଟେ ଲାଇଟ୍ ଦୁକାନ୍ ନିକେ ଆମେ ଆସିକିନା ପହଞ୍ଚିଗଲୁ କହ। ଏନେ କାଣା ହେସି, ଆମର୍ ଗାଁ ଗହଲିରେ ଏତେ ଆମେ ସଜାସୁଜି ନି କରୁଁ, ବାକି ବାହାରେ ରହେବ ମାନେ ପ୍ରାୟ ସମସ୍ତେ ସଜାସୁଜି କରସନ୍। ମୁଇଁ ଦେଖାବି ବି ଦିଆଲି ଦିନ ଯେ ସମସ୍ତଙ୍କର ପ୍ରାୟ ମ୍ୟାକ୍ସିମମ୍ ଲୋକର ଯେନ୍ ଯେନ୍ ମାନେ ବି ସେଲିବ୍ରେଟ୍ କରସନ୍, ପ୍ରାୟ ମ୍ୟାକ୍ସିମମ୍ ଲୋକମାନଙ୍କର ବାଲକନିରେ ଏନ୍ତା ଲିଚୁ ଲାଇଟ୍ ଫିଟ୍ ହେବା, ଘର୍ ମାନକେ ଦିଆ ଜଲବା, ଭଲ୍ ବି ଲାଗ୍ସି ମନଟା କହ। ତ ସେଇଠାନେ ହଜବେଣ୍ଡକେ କେନ୍ସିଟା ଲାଇଟ୍ ପସନ୍ଦ ନି ଆସଲା, ଲିଚୁ ଲାଇଟ୍ କହ। ତ ଏଇଟା ଫେର୍ ବାଜୁରେ ଟିକେ ପାଖେନ, ହେଇ ଆମର୍ ଏରିଆ ନେ ନୁହେଁ କହ, ବେଶୀ ଦୂରକେ ଆମେ ନି ଆସେ, ଆମେ ଯେନେ ରହେସୁଁ ସେଇ ଆଖର୍ ପାଖର୍ ସପ୍ ମାନ ଏ। ଆଉ ଗୁଟେ ଜାଗାକେ ଆସିକିନା ପହଞ୍ଚିଲୁ। ଏଇନେ ଗୁଟେ ଦୁକାନରେ ନ ପ୍ରାୟ ସବୁ ସାମାନ ମିଲି ଯାଉଛେ, ମାନେ ଦିଆଲିର କହ। ଉପରେ ଓହ୍ଲା ହେଇଛେ ଝାଲେର୍ ଗୁଡ଼ାକ, ଦେଖି ପାରୁଥିବେ ଲାଇଟ୍ରେ ଯେନ୍ଟା କି ୟୁଜ୍ କରସନ୍ ବାଲକନି ମାନକେ, ବହୁତ ସୁନ୍ଦର ଲାଗ୍ସି। ମତେ ଏଇ ଜିନିଷଟା ଗୋଟେ ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି। ଆଉ ତାର୍ ସଙ୍ଗେ ସଙ୍ଗେ ଘର୍ ସଜାବାର୍ ବି ସବୁ ଜିନିଷ୍ ଅଛେ ଏଇ ସପ୍ରେ। ଦେଖି ପାରୁଥିବେ ଯେନ୍ ଘରେ ଏଣ୍ଟ୍ରି କରଲା ବେଲେ ବି ଆମର୍ ଯେନ୍ କାଣା କି ଦୁଆର ବନ୍ଦ ନି କହେସନ୍, ଦୁଆର ବନ୍ଦ ମାନକେ ଉଲାସନ୍, ସଜାସନ୍, ଶୁଭ୍ ଲାଭ୍ ଯେନ୍ ଲଗାସନ୍, ମାତାଙ୍କର୍, ଆମର୍ ଲକ୍ଷ୍ମୀ ମାତାଙ୍କର୍ ଫଟୋ ଚିପକାସନ୍, ଏନ୍ତା ସବୁ ଜିନିଷ୍ ମିଲୁଛେ ଏଇଠାନେ। ଆମେ ତ ଦିଆଲି ବିଷୟରେ ଏତ୍କି କିଛି ନି ଜାନି, ବାକି ଯେନ୍ ମାରୱାଡ଼ି ମାନେ ଅଛନ୍ କି ଏଠାନେ ନା ବହୁତ ଲୋକ୍ ବହୁତ କିଛି ସାମାନ ନେଇକିନା ଆଇଛନ୍। ମୁଇଁ ଜାନିନି ଆକ୍ଚୁଆଲି ସେ ସବୁ ସାମାନ କାଣା ହେସି ଯେ, ବାକି ଇଆଡ଼େ ବହୁତ ଭଲ୍ ଭାବରେ ସେଲିବ୍ରେଟ୍ କରାହେସି କହ। ଏଟା ଦେଖି ପାରୁଥିବେ ଲିଚୁ ଲାଇଟ୍ ବହୁତ ସୁନ୍ଦର ସୁନ୍ଦରଟା ଅଛେ। ତ ଏଇଠାନୁ ଗୁଟେ ଫେର୍ ଲିଚୁ ଲାଇଟ୍ ସିଲେକ୍ଟ କରିକିନା ଆନଲୁ। କେନ୍ଟା ନେଇକିନା ଗନୁ ସବୁ ଘର୍ ଗଲେ ମୁଇଁ ଆପଣମାନକେ ବତାବି। ବାକି ସପ୍ ଦେଖିକିନା ହିଁ ମୋର୍ ମନଟା ପୁରା ଖୁସି ହେଇସି। ହୋପ୍ ଆପଣମାନକେ ହିଁ ବଢ଼ିଆ ଲାଗୁଥିବା ଦେଖବାର୍ ଲାଗି, ପୁରା ସୁନ୍ଦର ନି ଲାଗୁଛେ କେଁ? ଚଲୁନ୍ ଭିତରକେ ଫେର୍ ଯିମା। ସପ୍ ଭିତରକେ ମାନେ କାଏଁ କାଏଁ ସାମାନ ଆଉ ଟିକେ ନେବାର୍ ଲାଗି କହ, କାଣା କାଣା ଅଛେ, କେନ୍ତା କେନ୍ତା ସବୁ ଆପଣମାନଙ୍କ ସାଙ୍ଗେ ସେୟାର କରବି। ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ହୋପ୍ ଆପଣମାନକେ ବି ଭଲ୍ ଲାଗ୍ବା ସବୁ ସାମାନ ପତର ଦେଖିକିନା, ସପ୍ ଦେଖିକିନା। ଆଉ 350। 250 हो गया आपका टोटल। ऊपर का 90 डाल दो, 200 हो जाएगा और नीचे 300 है, 500 हो जाएगा। ନାଇଁ ଯେ ଏଟା ଭଲ୍ ଲାଗୁଛେ, ଭଲ୍ ଲାଗୁଛେ। ଏଇଟା ଜଲୁଆ ଏଇଟା। ଏଇଟା ଦେଖ, ମୁଇଁ ଧରିଛେ। ଏଇଟା ଜଲୁଆ। ହଁ। କେତେ ଲେଖା? 350। ଏଇଟା 600 ଟଙ୍କା। ଏଗୁଡ଼ାକ କ୍ୟାଣ୍ଡେଲ୍ ଗୁଡ଼ାକ ଏ, ହଜବେଣ୍ଡ କହୁଛନ୍ କି ବହୁତ ବଢ଼ିଆ ଲାଗୁଛେ, ନେମା କାଏଁ ବୋଲିକିନା। ତ କେନ୍ଟା ଅଛେ 400, କେନ୍ଟା 500, କେନ୍ଟା 900, ଏନ୍ତା ଦାମ ଗୁଡ଼ାକ ଅଛେ କହ। ସୁନ୍ଦର ସୁନ୍ଦର ଫୁଲ୍ ଫୁଲ୍ ବନା ହେଇଛେ। ତାର୍ ପରେ ତାର୍ ଉପରେ ଗୁଟେ ଗୁଟେ କ୍ୟାଣ୍ଡେଲ୍ ଦିଆ ହେଇଛେ, ଯେନ୍ଟା କି ଘରେ ଲାଇଟ୍ ଜଲା ହେସି କହ ଦିୱାଲୀ ଦିନ। ସଜେଇ ବି ପାରବ, ବହୁତ ସୁନ୍ଦର ଲାଗ୍ସି। ବାକି ମୁଇଁ କହେଲି କି ଯାହାର ଘରରେ ସ୍ପେସ୍ ବହୁତ ଥିସି, ସୁନ୍ଦର ସୁନ୍ଦର ଜାଗା ମାନ ଥିସି, ଡେକୋରେସନ୍ ଯେନ୍ ମାନେ ବହୁତ କରସନ୍, ସେମାନଙ୍କୁ ଦରକାର ଏ। ନେଇକିନା କାଣା କର୍ମା, ସଜ୍ ଟିକେ ଜଲେଇ ଦେମା ଘଡ଼କର୍ ଲାଗି। ତାର୍ ପରେ ଇଟା ଦେଖି ପାରୁଥିବେ, ସୁନ୍ଦର ସୁନ୍ଦର କ୍ୟାଣ୍ଡେଲ୍ ଗୁଡ଼ାକ ଅଛେ, ସ୍ୱସ୍ତିକ ଚିହ୍ନା, ଦୀପ ଚିହ୍ନା, ଲକ୍ଷ୍ମୀ ମାଙ୍କର ଚିହ୍ନା, ତାର୍ ପରେ କ୍ୟାଣ୍ଡେଲ୍ ଯେନ୍ଟା କି ଘର୍ ମାନେ ସଜାସନ୍ ନା, ମାନେ ଫୁଲ୍ ଫୁଲା ଦେଇକିନା, ତାର୍ ପରେ ଆମର୍ ରଙ୍ଗୋଲି ଦେଇକିନା, କ୍ୟାଣ୍ଡେଲ୍ ଦେଇକିନା ମଝି ମଝିନେ ସଜାସନ୍। ଇଟା ସବୁ ସେଇ ଘର୍ ସଜାବା ଜିନିଷ୍ ଗୁଡ଼ାକ। ତାର୍ ପରେ ମୁଇଁ ଯେନ୍ତା ନି କହୁଥିଲି କି ମୁଇଁ ତ ଜାନି ବି ନି ଏତେଟେ ସାମାନ ମିଲସି କହିକିନା କହ। ଇଟା ଦେଖି ପାରୁଥିବେ, ସେ ଦୁଆର ବନ୍ଧ ମାନକେ ଯେନ୍ତା ନି ଦେସନ୍ କେଁ ଡିଜାଇନ୍ ଡିଜାଇନ୍‌ର ଇଟା। ଇନେ କାଁ ହେସି କି ଦିୱାଲୀରେ ପ୍ରାୟ ଘରକେ ସମସ୍ତେ ସଜାସନ୍। ଆମର୍ ସାଇଡ଼୍‌ରେ ତ ଖାଲି ଆମେ ଦିଆ ଟିକେ ଜଲେଇ ଦେସୁଁ, ତାର୍ ପରେ ଫୁଟକା ଫୁଟକି ଟିକେ ଫୁଟେଇ ଦେସୁଁ ବାସ୍। ବାକି ଇଠାନେ ନା ଘର୍ ସଜାବାର୍, ପୂଜା କରବାର୍ ବହୁତଟେ ହେସି। ତ ଇଟା ମୁଇଁ ବି କ୍ୟାଣ୍ଡେଲ୍ ଟିକେ ନେଇକିନା ଯାଉଛେଁ, କ୍ୟାଣ୍ଡେଲ୍ ବି ଟିକେ କାମରେ ଆସିଯିବା କହ, କେନ୍ କେନେ କିଛି ଜଲାବାର୍ ଲାଗି। ତାର୍ ପରେ ମୁଇଁ ମାଟିର ଦିଆଲି କାଛି ନେଇଯାଇଥିଲି। ତାର୍ ପରେ ଇଟା ଯେନ୍ ସେ ରଙ୍ଗୀନ ରଙ୍ଗୀନ ଦିଆଲି କାଛି ନି ଥିସି କେଁ, ହେନ୍ତାଟା ବି ଚାରିଟାର ସେଟ୍ ଅଛେ, ଛଅଟାର ସେଟ୍ ଅଛେ। ତ ମୁଇଁ ଭାବଲି କି ଚାଲ ମୁଇଁ ବି ଟିକେ ନେଇକିନା ଯାଉଛେଁ କିଛିଟା, ଏନ୍ତାଟା ବି ନେଇକିନା ଯିସି ସବୁ ବର୍ଷ ତିନି ଚାରିଟା କେତେ କହ, ମାନେ ଘର୍ ବାହାରେ ଦିଆ ଦେବାର୍ ଲାଗି, ସଜାସଜି କରବାର୍ ଲାଗି। ତ ଇନୁ ନେଲି। ତାର୍ ପରେ ଇଟା ଦେଖି ପାରୁଥିବେ କେତେ ସୁନ୍ଦର ମାଟିର ଏଇଟା ସବୁ ରଙ୍ଗୀନ ରଙ୍ଗୀନ ସଜା ହେଇଛେ, ବାକି ପ୍ରାୟ ମାଟିରେ ବୋଧେ ବନା ହେଇଥିଲା ଲେଖା ଲାଗୁଛେ। ମାନେ ଘର୍ କହିଲି ପରେ ଯିଏ ଯେତ୍କି ସଜେଇ ପାରଲା, ଯିଏ ଯେତ୍କି ସୁନ୍ଦର ବନେଇ ପାରଲା, ଯାହାର ନିଜ ନିଜର ଘର୍ ଅଛେ ବେଲେ ତ ଆହୁରି ବଢ଼ିଆ ସେ କରୁଥିବେ। ସ୍ପେସ୍ ଅଛେ, ବାଲକୋନି ଟିକେ ବଡ଼ ବଡ଼ ରହୁଥିବା କି ଘର୍ ସାମନାରେ ଗାର୍ଡେନ୍ ଟିକେ ରହୁଥିବା ହେଲେ ସଜାବାର୍ ଲାଗି ଆକ୍ଚୁଆଲି ବହୁତ ବଢ଼ିଆ ଲାଗ୍ସି। ବାକି ମୁଇଁ ଯେନ୍ କଥା କହୁଛେଁ ସେଟା ମୁମ୍ବାଇରେ ହେନ୍ତା ଘର୍ ବିଲକୁଲ ବି ନି ଥାଏ, ଯାହାର ଘର୍ ସାମନାରେ ଗାର୍ଡେନ୍ ଥିବା, ଇଏ ଥିବା। ଇନେ ଓନ୍ଲି ଆପାର୍ଟମେଣ୍ଟ ହିଁ ଆପାର୍ଟମେଣ୍ଟ ଏ, ନର୍ମାଲ ପୁରା ନିଜର ଘର୍ ଇନେ ମାନେ ଫ୍ରି ଘର୍ ଯେନ୍ନା ଖାଲି ଗୁଟେ ଗୁଟେ ଘର୍ ଥିସି ନି ମିଲେ। ବାକି ଏଟା କେତେ ସୁନ୍ଦର ସୁନ୍ଦର କାମ ସବୁ ହେଇଛେ ମାଟିର, ଦେଖି ପାରୁଥିବେ। ତ ହେଠାନୁ ଯେନ୍ ଯେନ୍ଟା ଜିନିଷ୍ ନେବାର୍ କଥା ଆମେ ନେଇଗଲୁ, ଆଉ ନେଇକିନା ବାହାରି ଗଲୁ ଆମେ। ତାର୍ପରେ ସେ ଝିର୍ଝିରି ଟିକେ କାଣା କାଣା ଟିକେ, ଆମେ ଏନ୍ତା ଫୁଟକା ଫୁଟକି ବମ୍ ବୋମା ତ ଫୁଟଉନି କହ, ନଏଜ୍ ପଲ୍ୟୁସନ୍ କରବାରଟା ଭଲ୍ କଥା ବି ନୁହେଁ। ବାକି ଟିକେ ଝିର୍ଝିରି ଝୁର୍ଝୁରା ଟିକେ ଜଲେଇ ଦେବାର କଥା, ଯେହେତୁ ଦିଆଲି ଏ, ସମସ୍ତେ ସେଲିବ୍ରେଟ୍ କରସନ୍ କହ। ତ ସେଇ ସପ୍‌ରେ ହେଇଟା ନି ଥାଇ ଖାଲି, ବାକି ସବୁ ସାମାନ ଘର୍ ସଜା ଜିନିଷ୍ ସବୁ ମିଲୁଥିଲା। ତ ସେଠାନୁ ସେଇଟା ନେଇକିନା ଏଇଟା ବାହାରିକିନା ପଲେଇ ଆସ୍ନୁ ଫେର୍। ଆଉ ହଜବେଣ୍ଡ ବସିକିନା ବନଉଛନ୍ ଗାଡ଼ି। ଗାଡ଼ି ପଙ୍କଚର୍ ହେଇଛେ, ପଙ୍କଚର୍ ହେଇଛେ କି ଟାୟାର୍‌ରେ କାଣା ନି ହେଇସି କେଁ, ପବନ ଯେନ୍, ପବନ କହୁଛେଁ, ଟାୟାର୍‌ରେ ଯେନ୍ ଢୁକିସି କେଁ, କେନ୍ଟା ବୋଲେ ପବନ ନି ପଲେଇସି କେଁ, ହେନ୍ତା ପଙ୍କଚର୍ ହେଇଛେ। ମୁଇଁ ଯାଇଥିଲି ଟିକେ ଭେଜିଟେବଲ୍ସ ଆନବାର୍ ଲାଗି, ପଛାଡ଼େ ଅଛେ ଭେଜିଟେବଲ୍ ମାର୍କେଟ। ଏଇଟା ବସିଛନ୍ ହଜବେଣ୍ଡ ପଛାଡ଼େ, ଏଇନେ ଗାଡ଼ି ବନଉଛନ୍। ତ ଟିକେ ଟାଇମ୍ ଲାଗ୍ବା ଏଇନେ, ତାର୍ ପରେ ଫେର୍ ଘର୍ ଯିମୁ। ଘର୍ ପାଖେ ନ ଅଛେ, ପଲାଲେ ବି ହେତା, ବାକି ମୁଇଁ ଟିକେ କହେଲି ଯେ ଘର୍ ଯାଇକିନା ବି କାଣା କରବି, ସାଙ୍ଗେ ରହିଯିସି ବୋଲିକିନା ଅଟକି ଯାଇଛେଁ ଟିକେ। ଆଉ ଟିକେ କାଣା ଘିନା ଘିନା କରବାର୍ ବାକି ଅଛେ ନ, ସେ ରଙ୍ଗୋଲିର କଲର୍ ଫଲର୍ ଟିକେ ନେବି ଭାବୁଛେଁ, ତ ସେଇଥିଲାଗି ଟିକେ ନେଇ ନୁଆ କିନା ସାଙ୍ଗେ ନ ଯିମୁ ଆଉ। ଆଉ କେତେ ଟାଇମ୍ ଲାଗ୍ବା ଗା? ଗାଡ଼ି ବନିଗଲା। ତାରପରେ ଇଟା ଆଉ ଗୁଟେ ସପ୍ ନେକେ ଆସିକିନା ପହଞ୍ଚିଗଲୁ, ଘର ପାଖ ନ। ଗାଡ଼ିଟା ରଖିଦେଲୁ ଆଉ ତାରପରେ ବାହାରିକିନା ଚାଲିକିନା ଆସ୍ଲୁ କହ, ମାନେ ଆମର୍ ସୋସାଇଟିର ସାମ୍ନା ସାଇଡ଼୍‌ରେ ଯେନ୍ ସପ୍ ଗୁଡ଼ାକ ଅଛେ, ସେଇନୁ ନ। ତ ଏଇଠାନୁ କିଛିଟା କଲର୍ ଆଉ ତାର୍ ସଙ୍ଗେ ଆମର୍ କାଁକେ ଝିରଝିରି ଟିକେ କି କାଣା ଟିକେ ନେଇକିନା ଯିମୁ। ହେନ୍ତା ହିଁ ତ ଆମେ ଫୁଟକା ଫୁଟି କିଛି ୟୁଜ୍ ନି କରୁଁ କହ। ଏଇ ଟିକେ ନଛେ କାଣା ଗୁଟେ ଜଷ୍ଟ ହାଲକା ଫୁଲକା ସବୁ ବର୍ଷ ହେନ୍ତା ସେଲିବ୍ରେଟ୍ କରିଦେସୁଁ ଟିକେ ନଛେ କହ। ତ ତ ସେଇଥିଲାଗି ସେଇ ସପ୍‌ରେ ନି ଥାଇ କିଛି, ତ ଏଇଟା ଇନେ ମିଲୁଛେ, ତ ଏଇଠାନୁ ନେଇକିନା ପଲେଇ ଯିମୁ ଭାବଲୁ। ଆଉ ଦିନରେ ସବୁ ସାରି ଦେବାଟା ବେଷ୍ଟ ଏ କହ, ଫେର୍ 3 ଦିନ କେତେ ଆସୁଥିବ, ତାରପରେ ଟାଇମ୍ ବି ହେନ୍ତା ହିଁ ନି ନ ମନେ କହ। କେତେ ଆଉ ଦିନେ 2 ଦିନ ହିଁ ଅଛି ହାତରେ। ତ ବାହାରିଛୁଁ, ତ ଏକା ସାଙ୍ଗେ ସବୁ ନେଇ ନୁଆକିନା ପଲାମା ଭାବଲୁ। ତ ସାରଲୁ ସବୁ ସପିଂ, ଏଖେନ୍ ଯିମା ଫିର୍ ସୋସାଇଟି ଭିତରକେ। ମତେ ଇନା ଏଇଟା ଜଷ୍ଟ ଦେଖୁଥିଲି ବେଲେ ମୋର୍ ନଜର ଗଲା ଗୁଟେ ଇ ଫୁଲରେ, ଯେନ୍ ବଢ଼ିଆ ସେ ବନା ହେଇଛେ। ସାରଲୁ ଯେତ୍କି ଘିନା ଘିନା କରବାର ଥିଲା ମ୍ୟାକ୍ସିମମ୍ କହ। ଦିୱାଲୀରେ ଏତେ ସପିଂ କରବାର୍ ଲାଗି ଆଏସି ନା, ଏତେ ସୁନ୍ଦର ସୁନ୍ଦର ଜିନିଷ ଗୁଡ଼ାକ ଦେଖ୍ସି, ମତେ ଲାଗ୍ସି ସବୁ ନେଇକି ଆଉ ଘରେ ସଜେଇ ଦେଇଥିଲେ ଲାଗ୍ସି। ବାକି କେନେ ଆଉ ସବୁଟା ସଜେଇ ଗଞ୍ଜେଇ ହେସି କହ, ଯେତ୍କି ହେଇପାରିଲା ସେତ୍କି ନେଇକିନା ଯାଇଛେ। ଆଉ କାଣା କାଣା ନେଇକିନା ଯାଇଛେ ସେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରବି, ଦେଖାବି। ଏମାନେ ପେ କରୁଛନ୍, ବେଶୀ କିଛି ସେ ଇଏ ବି ନଉଛନ୍ ଟିକେ, ଝିରଝିରି, କୁପି ହେନ୍ତାଟା ଟିକେ ନେଇକିନା ଯାଉଛୁ ନା। ତ ଘର୍ ଗଲା ପରେ ଦେଖାବି କାଣା କାଣା ନେଇକିନା ଆସିଛୁ ଯେ ଆମେ ମାନେ। ଦିୱାଲୀର ସପିଂ କରିକିନା ରିଟର୍ନ ପଲେଇ ଆସ୍ନୁ। ଆଉ କାଣା କାଣା ନେଇକିନା ଆଇଛେ ସେଟା ଆପଣମାନକେ ପରେ ବତାବି। କାଏଁଯେ କହିଲେ ଏଇଟା ତିନିଟା ଛୁଟିଆ ଛୁଟିଆ ବେଗ୍ ଅଛେ। ଏଇଟା ଗୋଟେ ବେଗ୍, ଏଇଟା ଦେଖିପାରୁଥିବେ ତିନିଟା ବେଗ୍ ଦେଖା ଯାଉଛେ। ବେଶୀ କିଛି ସାମାନ ନି ଆନି, ସବୁ ଛୁଟିଆ ମୁଟିଆ ହିଁ ସାମାନ ଆନିଛେ, ମାନେ ଯେନ୍ତା କି ଆମର ଦୀପ, ଦୁପା, ଦିଆ, ଏନ୍ତା ସବୁ ଜିନିଷ। ଆଉ ଏଇଟା ଗୋଟେ ଝାଲେର ନେଇକିନା ଆଇଛେ। ଝାଲେରଟା ଆଖିରୁ ଦେଖି ଦଉଛେ, କାହିଁକି ହାତେ ଧରିଛେ ଝାଲେରଟା କହ। ଆଉ ପରେ ଦେଖାବି ବାକି ସବୁ ସାମାନ ଗୁଡ଼ାକ କାଣା କାଣା ଆନିଛେ, ସିଓର ଦେଖାବି। ଆଉ ମାର୍କେଟ କେନ୍ତା ଲାଗଲା, ମାନେ କେନ୍ତା ସୁନ୍ଦର ସୁନ୍ଦର ଜିନିଷ ସବୁ ମିଲୁଛେ ବି ଦେଖିଥିବେ। ଆଉ ଆମର ଝାଲେର ବି କେନ୍ତା ଲାଗଲା ସେଟା ବି ବତାବେ। ଆଉ କାଣା କହେସନ୍ କି, ହଁ, ତ ଲେଟ୍ ବି ହେଇଗଲାନ, 7:30 ହେଇଗଲାନ, ଅନ୍ଧାର ହେଇଗଲାନ ପୁରାପୁରି। ଆଉ ପ୍ରାୟ ସମସ୍ତେ ନା ସଜେଇ ପକାଲିନ, ଲିଚୁ ବଲ୍ ବୁଲି ନା ଦେଇକିନା ପ୍ରାୟ ସମସ୍ତେ ଘର ସଜେଇ ପକାଲିନ। ତଲେ ବି ସୋସାଇଟି ସଜେଇ ଦେଲେ। ସାମ୍ନା ଆଡ଼େ ଦିଶୁଛେ କି ଦିଶବା, ଟିକେ ଟିକେ ଦିଶୁଥିବା। ସେଇଟା ଆମର ସାମ୍ନା ଆଡ଼ର ସୋସାଇଟିରେ ବି କିଛି କିଛି ଘର ଯେନ୍ ଯେନ୍ ମାନେ ସଜାସନ୍ ସଜେଇ ପକାଲିନ କହ। ଇନେ ପ୍ରାୟ 8 ଦିନ 10 ଦିନ ଆଗରୁ ସମସ୍ତେ ଟିକେ ଟିକେ ସେଲିବ୍ରେଟ କରବା ଷ୍ଟାର୍ଟ କରିଦେସନ୍। ସେଥିଲାଗି ମତେ ନା ଦୀପାବଲି ଏଠାରେ ନା ବହୁତ ମଜା ଲାଗ୍ସି, ଟିକେ ଭଲ ଲାଗ୍ସି। ତ ଇମାନେ ବି କହୁଛନ୍ ଯେ ଲିଚୁ ବଲ୍ ବି କିନିକିନା ଆଇଛୁ, ତ ଲିଚୁ ବଲ୍ଟା ଫିଟ୍ କରିଦେମା, ଟାଇମ୍ ନିନ, ଆଉ 2 ଦିନ ଅଛେ ତ ସଜେଇ ଦେବି କହୁଛନ୍। ତ ଚାଲୁ, ତାପରେ ମୁଇଁ ଭିଡ଼ିଓଟା ଆଗକୁ କଣ୍ଟିନ୍ୟୁ କରୁ। ଆଉ ଯେନ୍ତା କହିଲି ସାମାନ ଗୁଡ଼ାକ ପରେ ଦେଖାବି ନେକ୍ସଟ ଭିଡ଼ିଓରେ, ପରେ ଇ ଯଦି ହେଇପାରୁଛେ ତ ଦେଖାବି କି ନି, ନେକ୍ସଟ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ସେୟାର କରବି, କାହିଁକି ହେଲେ ତ ଟିକେ ରନ୍ଧାବଢ଼ା ବି ଷ୍ଟାର୍ଟ କରିବି, ଲେଟ୍ ହେଇଗଲା। ତ ଚାଲ, ଆଜିର ଭିଡ଼ିଓଟା ଇନେନ ଏଣ୍ଡ କର୍ମା। ଆଉ ମାର୍କେଟ କେନ୍ତା ଲାଗଲା, ଜିନିଷ ପତର ଗୁଡ଼ାକ କେନ୍ତା ଲାଗଲା, ତାର ସଙ୍ଗେ ସଙ୍ଗେ ମୋର୍ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରିକିନା ବତାବାର୍ ଲାଗି ବିଲକୁଲ ବି ନି ଭୁଲବେ। ହୋପ୍ ଭଲ୍ ଲାଗିଥିବା। ସାମାନ ପତର ସବୁ କାଲି ଦେଖାବି ନେକ୍ସଟ ଭିଡ଼ିଓ, ତ ନେକ୍ସଟ ଭିଡ଼ିଓ ବି ୱାଚ୍ କରବାର୍ ଲାଗି ବିଲକୁଲ ବି ନି ଭୁଲବେ। ତ ଆଜିର୍ ଲାଗି ରହେଲି, ସମସ୍ତେ ଧ୍ୟାନ ଦେଇକିନା ଭଲସେ ରହେବେ ଆଉ ଦିୱାଲି ଭଲ୍ ଭଲସେ ସେଲିବ୍ରେଟ କରବେ। ଆଡଭାନ୍ସ ହ୍ୟାପି ଦିୱାଲି। ରହେଲି, ଦେଖା ହେମା କାଲି ଗୁଟେ ନୂଆ ଭିଡ଼ିଓରେ। ଜୁହାର, ବାଏ ବାଏ।